ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଗୁଡ୍ ମର୍ଣ୍ଣିଂ। ମୁଇଁ ପିନି ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ଏଇଟା ହେଇଛେ ସକାଲୁ, ଆଉ ସକାଲୁ ସକାଲୁ ବେଲେ ହେଇଗଲାନ 11ରୁ 11:30 ଏନ୍ତା ହେଇଥିବା। ପୁରା ଟାଇମ୍ ତ ମୁଇଁ ନାଇଁ ଦେଖି, ହେଲେ ଏନ୍ତା ଟାଇମ୍ରେ ଏଇଟା ମୁଇଁ କାଟୁଛେଁ ଭେଣ୍ଡି। ଆଉ ଭେଣ୍ଡି ଗୁଟେ କେନ୍ତା କରି ଦିଶବା ତ ସୁନ୍ଦର ଦେଖୁନ୍, ମୁଇଁ ସେଇଟା ଆଜି ଦେଖଉଛେଁ ଆପଣମାନଙ୍କୁ। ତ ବହୁତ ବଢ଼ିଆ ସେ ଏଇଟା ଗୁଟେ ଏମିତି ଯଦି କାଟବେ ନା, ଦେଖବାର୍ ଲାଗି ଏତ୍କି ସୁନ୍ଦର ଲାଗ୍ସି ଯେ ଆପଣମାନେ ଖାଇବାର୍ ଲାଗି ବି ହେତ୍କି ପସନ୍ଦ କରବେ। ତ ଦେଖୁନ୍ ଗୁଟେ ଥର ଏଇଟା ମୁଇଁ କେନ୍ତା କରି କାଟୁଛେଁ ଯେ। ଆଉ ଯଦି ନା ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ତାହେଲେ ପ୍ଲିଜ୍ ଜଲ୍ଦି ଜଲ୍ଦି ଯାଉନ୍, ସବସ୍କ୍ରାଇବ୍ କରିଦେଉନ୍ ଆଉ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିକି ଅଲ୍କେ ସିଲେକ୍ଟ କରୁନ୍, ଯେନ୍ଥିରେ କି ମୋର୍ ସବୁ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ଦେଖୁନ୍, ଏ କାଟବାର୍ କେନ୍ତା କରି ମୁଇଁ କାଟୁଛେଁ। ଦେଖୁନ୍, ଏଇଟା ପୁରା ଦେଖଲେ କେନ୍ତା ଲାଗୁଛେ ଯେ ପହଲା ମତେ ଏଇଟା ଦେଖବେ, ଭିଡ଼ିଓଟା ପୁରା ଏଣ୍ଡ ତକ୍ ଦେଖବେ ଆଉ କହେବେ ଯେ ଏଇଟା କେନ୍ତା ଦିଶୁଛେ ବୋଲିକିନା। ତ ବହୁତ ବଢ଼ିଆ ଦେଖବାର୍କେ ପୁରା ସୁନ୍ଦର ଲାଗ୍ସି। ତ ଏଇଟା ମୁଇଁ ଏନ୍ତା କାଟୁଛେଁ, ତ ଆପଣମାନଙ୍କୁ ବି ଭଲ୍ ଲାଗ୍ବା, ଗୁଟେ ଥର କରି ଦେଖବେ। ଆଉ ଏଇଟା ଭାଜ୍ମି, ଭାଜବାର୍ ଏନ୍ତା କିଛି ରେସିପି ନାଇଁ ଦେଖେଇ, ଏଇଟା କାଟବାର୍ ଖାଲି ଦେଖେଇ ନଉଛେଁ ଆପଣମାନଙ୍କୁ ଯେ ଯଦି ଏନ୍ତା ନାଇଁ କେଭେ କାଟବାର୍ ତ ଗୁଟେ ଥର କାଟି ଦେଖିବେ, ଛୁଆମାନେ ବି ବହୁତ ଖୁସିରେ ଖାଇବେ। ତ ଚାଲୁନ୍, ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍ ଆଗକେ। ଏଇଟା କାଟଲା ଭିତରେ ମୁଇଁ ସିଆଡ଼େ ଭାତ୍ ଆଉ ଦାଏଲ୍ଟା ବସେଇ ଦେଇଛେଁ। ତାପରେ ଏଇଟା ମୁଇଁ ଭେଣ୍ଡି କାଟି ଆସିଛେଁ। ଭାବଲି କି ଏଇଟା ଟିକେ କାଟଲାର ଦେଖାସି, ଭିଡ଼ିଓ ଟିକେ ବନାସି। ବହୁତ ଲୋକ୍ ବହୁତ ପ୍ରକାର କରି କାଟସନ୍, ଆଉ ଏଇଟା ଗୁଟେ ଥର କାଟି ଦେଖିବେ, ବହୁତ ବଢ଼ିଆ ଲାଗ୍ସି। କେନ୍ତା ସୁନ୍ଦର ସେପ୍ରେ ମୁଇଁ କାଟିଛେଁ ଦେଖୁନ୍ ଭେଣ୍ଡିକେ। ତ ଏନ୍ତା କାଟିଲେ ନା ବହୁତ ବଢ଼ିଆ ଦିଶସି, ହେଥିର୍ଲାଗି ମୁଇଁ ଏନ୍ତା କାଟସି। ଇନୁ ହେଇଛେ ବହୁତ ଜୋର ବର୍ଷା, ଏଇ 5 ବଜେ ଆଡ଼େ ସନ୍ଧ୍ୟା ବେଲର୍। ଆଉ ଯେନ୍ ଗଛ୍ ଲଗେଇଥିଲା ଦେଖମା, ଗୁଟେ ତ ଯେନ୍ କଢ଼ ହେଇଥିଲା, ଦିନେ ଦେଖେଇଥିଲି ବେଲେ ସେଇଟା ଦେଖୁନ୍ ମରିଗଲା ଏଇଟା। ଆଉ ମୁଇଁ କାଣା ଭୁଲି ଯାଇଥିଲି ନା, ଏଇଟା କଣା କରବାର୍ ଭୁଲି ଯାଇଥିଲି। କଣା ଟିକେ ନାଇଁ କଲେ ପାଏନ୍ ଜମି ରହେଲେ ଭଲ୍ ନାଇଁ ହୁଏ। ତ ଏଇଟା ମାନେ ଦେଖୁନ୍ ପତର୍ ମାନେ ହେଇଯାଇଛି, ସେଟା ଅଲରେଡ଼ି ପୁରା ହେଇଗଲାନ, ସେଟା ହ୍ୱାଇଟ୍ ପେଣ୍ଟ, ଏଇଟା ରେଡ୍ କଲର୍, ଏଇ ସବୁ ଏଇଟା ମାନେ। ତ ଏଟା ଟିକେ କଣା କଣା କରମି ଚାକୁରେ। ଆଉ ଏଇଟା ସବୁ ଘିଚିକିରି ଫିକବାର୍କେ ପଡ଼ବା ମତେ, ଏଟା ଆଉ ନାଇଁ ହୁଏ ଏଇଟା। ତ ଏଇଟା ପୁରା ଜାଗିଗଲା। ଏଇଟା ବି ଟିକେ ଜାଗିଛେ, କିନ୍ତୁ କାଣା ହଉଛେ ଆଗକେ ଯେ କିଆନେ, ଏଇଟା ବି ଜାଗିଛେ। ଏଇଟା ଗୁଟେ ମରିଯାଇଛେ, ଦେଖୁନ୍ ତଲୁ କୁହି ଗଲାନ। ତା ହେଇଗଲା, ଆଉ ନାଇଁ ହୁଏ। ତ ଏନୁ ବର୍ଷା ହେଇଛେ। ହାଇ ଫ୍ରେଣ୍ଡସ୍, ନମସ୍କାର। ମୁଇଁ ପିନି ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ଗୁଡ୍ ଇଭିନିଂ। ଏଇଟା ସନ୍ଧ୍ୟା ବେଲର ଟାଇମ୍ ହେଇଗଲାନ, 5:30 ଉପରେ ହେଇଗଲାନ, 6 ପାଖାପାଖି। ତ ମୁଇଁ ଯେନ୍ ଗଛ୍ ଲଗେଇଛେଁ ନା, ସେଇଟା ଦୁଇ ତିନିଟା ମରିଯାଇଛେ, ଦୁଇଟା ତିନିଟା ମରିଯାଇଛେ। କଢ଼ ହେଇଥିଲା, ଗୋଟେ ଦିନ ଦେଖେଇଥିଲି, ତ ସେଟା ମରିଯାଇଛେ, ଆଜିକା ଅଲଗେଇଛେଁ ଇହାଦେ। ଆଉ ଦେଖାଲି ଆପଣମାନଙ୍କୁ, ଦେଖିଥିବେ। ତ ବର୍ଷା ହେଇଛେ ଏ ଜାଗାରେ, ଏଇ ଉପର ବେଲା ବହୁତ ଜୋର ବର୍ଷା ହେଇଛେ। ତ ଫେର୍ ନୂଆଟା ଗୁଟେ ପୋତିଛେଁ, କେନ୍ତା ହେବା ଯେ କିଆନେ, ଜଗେଇଛେଁ ତାମାନେ। ତ ହଁ, ଯଦି ଆପଣମାନଙ୍କୁ ମୋର୍ ବ୍ଲଗ୍ ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍, ସେୟାର ଆଉ ବଢ଼ିଆ ବଢ଼ିଆ କମେଣ୍ଟ କରବେ। ଚ୍ୟାନେଲ୍ରେ ଯଦି ନୂଆ ଅଛନ୍, ସବସ୍କ୍ରାଇବ୍ କରବେ, ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିକି ଅଲ୍କେ ସିଲେକ୍ଟ କରବେ, ଯେନ୍ଥିରେ କି ମୋର୍ ସବୁ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତ ମୌସମ କେନ୍ତା ବଢ଼ିଆ ଅଛେ ଦେଖୁନ୍, ୱେଦରଟା ବହୁତ ବଢ଼ିଆ ଅଛେ। କ୍ୟାମେରାଟା ହେତେ କ୍ୟାପଚର ନାଇଁ କରି ପାରବାର୍, ହେଲେ ବହୁତ ବଢ଼ିଆ ଅଛେ। ମୁଇଁ ଧରିଛେଁ ଚାକୁ, ଯେନ୍ଟା କି ଆଉ ଗୁଟେ ଗଛ୍ କାଟିକି ଲଗେଇଛେଁ। ହାଇ ଫ୍ରେଣ୍ଡସ୍, ଦେଖୁନ୍ ଏବେ ଟାଇମ୍ ହେଇଛେ ଏଇଟା ରାତିର 8:30 ହେଇଛେ। ଆଉ ଝାକ୍ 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 କାଣା ଏ, ଆପଣମାନେ କାଣା ଭାବୁଛନ୍? ଗେସ୍। ଆନା କହୁଛେ ଶାନ୍ତି। ଗେସ୍ କରୁନ୍ ଆଉ କହୁନ୍, ଏଟା ଗେସ୍ କରୁନ୍ କାଣା ଏ। ଏତ୍କି ଝାକ୍ ବାଲା ମୁଇଁ କାଣା ଏଟା ବନାଲି, ଗେସ୍ କରୁନ୍। ଆରେ ବେଶୀ କିଛି ଭାବବାର୍ ଦରକାର ନାଇଁନ। ଏଇଟା ନା ଘି ଏ, ଗୁଆ ଘି ବନଉଛେଁ ମୁଇଁ। ଆଉ ଏଇଟା ନିଜେ ଯେନ୍ ଗୁରସ୍ ଗରମ କରିକିରି ଯେନ୍ ମଲାଇଟା ଟିକେ ରଖ୍ସି ସରଟା ଉପର, ସେଇଟା ଏଇଟା ମୁଇଁ ଏବେ ହେଇଗଲାନ, ଗ୍ୟାସ୍ ବନ୍ଦ କରିଦେଲି। ଆଉ ସେ ସର୍ ଟିକେ ରଖ୍ସି, ତ ସେ ସର୍ରେ ରଖ୍ସି ମୁଇଁ 10 ଦିନ, 15 ଦିନ ଏନ୍ତା ହେଇଯାଏସି। ତାପରେ ଏଇଟା ମୁଇଁ ଟିକେ ଗୁଆ ଘି ବନାସି, ତ ମୁଇଁ ଦେଖଉଛେ। ଜାଗାରେ ଅଛି ବୋଧେ। ଏଇଟା ମୁଇଁ ଏଇ ରାତିରେ ଯେତେବେଲେ ରୁଟି କରସି, ଦେଖୁନ୍, ସେତେବେଲେ ଏଇଟା ମୁଇଁ ଗୁଆ ଘି ଲଗାସୁଁ ଆମେ, ଏଇଟା ୟୁଜ୍ କରସି। ତାପରେ ମୁଇଁ ଆର୍ ଗୁଟେ ଡବା ରଖିଛେଁ। ଆନା ଦୁଲୁଛେ ତାର୍ ଝୁଲାରେ ବସିକି, ଦେଖୁନ୍। ରାନୀ। ରାନୀ ହେଇଛେ, ରାଇଡ଼େ ମୋଡ଼ କରିକି ଏଟା। ତ ମୁଇଁ କାଣା କହୁଥିଲି? ଘି। ତ ଦେଖେଇ ଦଉଛେ ଆପଣମାନଙ୍କୁ ଗୋଟେ। ଏଟା ଗୋଟେ ଜାର, ଏଟା ଆଧା କିଲୋ। ହଁ, ଆନା ସସ୍ ସବୁଦିନ ଖାଏସି। ଆପଣମାନେ ଜାନିଛନ୍ କି ନାଇଁ ଯେ, ଗୋଟେ ଥର ଜାନିଯାଉନ୍। ଆଉ ଏଇ ଘି ନା ଏଇଟା ଦେଖୁନ୍, ଆଧା କିଲୋ ତ ହେଇଯିବା, ଆଧା କିଲୋ ତ ବେଶୀ ହେବା, କମ୍ ନାଇଁ ହୁଏ ଏଇଟା। ତ ଏଇଟା ମୁଇଁ ଗୁଟେ ଜାର ରଖିଛେଁ, ସେଇ ଜାର ସଲେ, ସେ ଜାରଟା ସଲେ, ଏଇ ଜାରଟା ଖାଇ ସାରିଲେ ଏଇଟା ଯେନ୍ ଦେଖାଲି ଏଠି ଯେନ୍ ଅଛି, ଛୋଟ ଜାର, ଏଇଟା ବେଶୀ ବଡ଼ଟା ନୁହେଁ। ତ ଏଇଟା ଯଦି ସରିଯିବା, ଫ୍ରିଜରେ ଯେନ୍ ଅଛି ସେ ଜାରଟା ବାହାର କରାମି, ସେଇଟା ସରି, ତାପରେ ଏ ଘି ମାନେ ଏଥିରେ ଭରମି। ଏଇଟା ଗୋଟେ ଜାର ଅଛି ମୋର, କାଜାରଟା ନା ଭାଙ୍ଗିଗଲା ଆକ୍ଚୁଆଲି, ନହେଲେ ବଡ଼ ଜାରଟେ ରଖିଥିଲି, ତ ଭାଙ୍ଗିଗଲା ବୋଲେ ଆଉ କାଁ କର୍ମା, ଫେର୍ ଆନଲେ ଯେ। ତ ଫ୍ରିଜରେ ରଖ୍ସି, ଏମିତି ବି ଖାଇ ଦଉଛୁଁ ନର୍ମାଲ। ତ କିଛି ନହେଲେ କାଜାରରେ ରଖିଲେ ଆକ୍ଚୁଆଲି ଭଲ୍ ହେସି ଘିଟା। ତ ମୁଇଁ ତ ନାଇଁ ରଖି, ଏବେ ତ ଏଥିରେ ହିଁ କାମ ଚଲାମି। ତ ଏଇଟା ବନେଇ ନେଲି, ଦେଖ କେତେ ଫେପଲ୍ ହେଇଛେ, ହେଲେ ବି ତାର କଲର୍ ଦେଖିକି ଜାଣିପାରୁଥିବେ। ଏଇଟା ତ ହେଇଯିବା କେତେ ଗ୍ରାମ ଖଣ୍ଡେ। ପାଏ ତ ହେଇଯିବା, 250 ଗ୍ରାମ ହେଇଯିବା ଏଇଟା ଯେତେ ହେଲେ। ତ ଘିର ତାପରେ ମୁଇଁ ବନାସି ବେସନ ଲଡୁ, ଯେନ୍ଟା କି ଆନାର ବହୁତ ପସନ୍ଦ। ବର୍ଫି ବି ବନାଲେ ଘି ୟୁଜ୍ କରିଦେସି। ତାପରେ ରୁଟିରେ ତ ସବୁଦିନ ରେଗୁଲାର ଘି ଲଗେଇକିରି ହିଁ ଖାଇ ଦଉଛୁ, ତ ଭଲ୍ ହେସି, ଭଲ୍ ଲାଗ୍ସି। ମୋର୍ ତ ବହୁତ ପସନ୍ଦ ଘି ଖାଇବାର୍। ହେ ଘି ଯେତେବେଲେ ହେଟା କରସାମି, ତାର୍ ଯେନ୍ ସେ କାଟି ଯେନ୍ ଥିସି, ବ୍ରାଉନ୍ କଲର୍‌ର, ସେଇଟା କାର୍ କାର୍ ପସନ୍ଦ? ମତେ ସେଟା ମୁଢ଼ିରେ ସାନିକିରି ଖାଇଲେ ଏତେ ଭଲ୍ ଲାଗ୍ସି। ଆଗ ମୋର୍ ମା କରୁଥିଲା ଯେ ଖାଉଥିଲୁ। ଏବେ ବି ମୁଇଁ ମୋର୍ ଇଚ୍ଛା ଲାଗଲେ ସେଟା ତ ଘିଟା ବନଉଛେଁ ତ ଖାଏସି ସେଟା। ଆନା ଦେଖୁନ୍। ତ ଠିକ୍ ଅଛେ, ଆଜିର ବ୍ଲଗ୍ ବେଶୀ ଲମ୍ବା ନାଇଁ କରୁଁ, ଇନୁ ଏଣ୍ଡ କର୍ମା। ଆଉ ଗୁଟେ ନୂଆ ତାଜା ଫ୍ରେଶ ବ୍ଲଗ୍ ନେଇକି ଆସ୍ମି, ସେତେବେଲେ ତକ୍ ବାଏ ବାଏ, ଗୁଡ୍ ନାଇଟ୍। ବହୁତ ଥଣ୍ଡା ପରେ। ଗୁଡ୍ ନାଇଟ୍ କହିଦିଅ, ବାଏ କହିଦିଅ। Good night, bye bye. ଦେଖୁନ୍ ଘିର କଲର୍‌ଟା କେନ୍ତା ଆସିଛେ ଯେ ପୁରା ବଢ଼ିଆ ଆସିଛେ ତାର୍ କଲର୍‌ଟା। ଏଇ ଯେନ୍ ଏଇ ରେଡ୍ ରେଡ୍ ବ୍ରାଉନ୍ କଲର୍ ଅଛେ ନା, ଏଇଟା ଖାଇଲେ ବହୁତ ବଢ଼ିଆ ଲାଗେ ଏଇଟା। କିଏ କିଏ ଖାଇଛନ୍ କେଁ କମେଣ୍ଟ କରିକିରି ବତାବେ। ଏଇଟା ବହୁତ ଭଲ୍ ଲାଗ୍ସି।